ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ଆମେ ବନାମା ପୋଟଲ କୋରମା। ଜୁହାର, ମୁଇଁ ଶ୍ଵେତା, ଶ୍ଵେତା କି ଦେଶୀ କିଚେନ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ପୋଟଲ କୋରମା ବନାବାର୍ ଲାଗି କାଣା କାଣା ଦରକାର ପଡ଼ୁଛେ, ଆସୁନ୍ ଦେଖିଦେମା। ତ ଫ୍ରେଣ୍ଡସ୍, ପୋଟଲକେ ମୁଇଁ ଆଗରୁ ଧୁଇକିରି ସଫା କରିଦେଇଛେଁ, ଆଉ ଇତାର ଛାଲିକେ ସବୁ ମୁଇଁ କୁରି ଦେଇଛେଁ। ଆଉ ଇତାର ସାଙ୍ଗେ ମୁଇଁ ଏଡ୍ କରୁଛେଁ ଆଲୁ। ଆଲୁ ଗୁଟେ ଅପସନାଲ୍, ଆପଣମାନଙ୍କର ଚଏସ୍‌ରେ ଆପଣମାନେ ଦେବେ। ଆଲୁ ଛୁଆମାନଙ୍କର ବେଶୀ ପସନ୍ଦ ବୋଲିକରି ମୁଇଁ ଗୁଟେ ଆଲୁ ବଡ଼ ବଡ଼ ପିସ୍ କାଟିକରି ଦେଇ ଦେଇଛେଁ। ତ ଆସୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା। ପୋଟଲ କୋରମା ବନାବାର୍ ଲାଗି ତାର ମସଲାଟା ଆମେ ରେଡ଼ି କରିଦେମା। ମୁଇଁ ନେଇଛେଁ ଦୁଇଟା ମିର୍ଚା, ଲେସୁନ୍ ଆର୍ ପିଆଜ୍, ପୋସ୍ତକ, ମୁଗଜ ଆଉ କାଜୁ, ଇ ଦୁଇଟାକେ ମୁଇଁ ଅଲଗା ଅଲଗା କରି ପେଷ୍ଟ ବନେଇ ଦଉଛେଁ। ଏବେ ଆମର ପେଷ୍ଟ ରେଡ଼ି ହେଇଗଲା।